ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଜି ହଉଛେ ପୁଷ୍ ପୁନି। ପୁଷ୍ ପୁନିରେ ଆପଣମାନେ କାଏଁ କାଏଁ ପିଠା ବନେଇଛନ୍ ଯେ ମତେ ନିଶ୍ଚୟ କହେବେ। ଦେଖୁନ୍, ଆମର୍ ମାନଙ୍କର ଏଇଟା ପ୍ରିପାରେସନ୍ ଚାଲିଛେ ପିଠା ମଡ଼ାର। ତ ଆମେ ବନଉଛୁଁ ଆଜି ମଡ଼ା ବନଉଛୁଁ, କାକରା ବନଉଛୁଁ, ସୁଆଁଲି ବନଉଛୁଁ, ଆଉ ବନଉଛୁଁ ଆମେ ନୁନିଆ ପିଠା, ଯେନ୍ଟା ସୁଜିରେ ବନାମୁ ଆମେ, କୁବି ଆଲୁର ପୁର୍ ଦେଇକିନା। ତ ଆପଣମାନେ ଆଜି କାଣା ବନାଲେ ଯେ ମତେ କହେବେ। ଯେନ୍ତା କି ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବଡ଼କା ତିହାର ହଉଛେ ପୁଷ୍ ପୁନି। ତ ଆପଣମାନେ କେନ୍ତା ସେଲିବ୍ରେଟ୍ କଲେ ଆପଣଙ୍କର ଘରେ, ନିଶ୍ଚୟ ଜନାବେ। ଆଉ ଯେନ୍ମାନେ ବରଗଡ଼ିଆ ମାନେ ଆମେ ଆଉଁ, ତ ଆଜି ପୁଷ୍ ପୁନି ନାଇଁ ହୁଏ, କାଲି କରାହେସି କଂସ ମଲା ପରେ। ତ ଦେଖୁନ୍, ବାକି ସବୁଆଡ଼େ ପୁଷ୍ ପୁନି ଆଜି କରାହେସି। ତ ଆମେ ମାନେ ବି ପୁଷ୍ ପୁନି ଲାଗି ଇଟା ପୁରା ପ୍ରିପାରେସନ୍ କରୁଛୁଁ। ସମସ୍ତେ ଦେଖୁନ୍, ବସିକିନା ଇଟା ଆମେ ପିଠା ମଡ଼ା ବନଉଛୁଁ। ତ ଆପଣମାନେ କେନ୍ତା କଲେ ଯେ ମତେ ନିଶ୍ଚୟ କମେଣ୍ଟସରେ ଜଣାବେ। ଦେଖୁନ୍, ଇଟା ଆମେ ବନଉଛେ ନୁନିଆ ପିଠା। ସୁଜିରଟା ଇଟା ଏ, ନୁନିଆଟା ଇଟା। ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ଆପଣମାନେ କେବେ ବନେଇଛନ୍ କେଁ, ନିଶ୍ଚୟ ଜଣାବେ। ଯଦି ଆପଣମାନେ ନାଇଁ ବନେଇ କେବେ ବେଲେ ମୋର୍ ଇଟା ପୁରୁଣା ଭିଡିଓ ବି ଅଛେ। ଆପଣମାନେ ଚାହିଁବେ ବେଲେ ଦେଖିପାରବେ ଇ ଭିଡିଓକେ। ମୁଇଁ ଏଥର ଇ ମଡ଼ାର ପୁରା ରେସିପି ସେୟାର କରିଛେଁ। ତ ଦେଖୁନ୍, କେନ୍ତା ବନାଲି ଯେ ଇଟା ମୁଇଁ, ଆଉ ଇଟାକେ ନମା ଇହାଚେନ୍ ଛାନିଦେମା। ତ ଇଟା ହେଇଗଲା ଆମର୍ ନୁନିଆ ପିଠା। ଆଉ ସୁଆଁଲି ଯେନ୍ଟା କହୁଛେଁ, ସେଟା ହଉଛେ ଚାଉଲରଟା, ଚାଉଲ ପିଠଉକେ ଚଟନି ଘଣ୍ଟା ହେଇକିନା ସେଟା ବନା ହେସି। ତ ଏନ୍ତା କରିକିନା ଆମେ ସବୁ ପିଠା ମଡ଼ା ବନାଲୁ। ଆପଣମାନେ କେନ୍ତା କଲେ ନିଶ୍ଚୟ ଜଣାବେ। ମୋର୍ ଚ୍ୟାନେଲ୍କେ ଯଦି ଫଲୋ ନାଇଁ କରି, ପ୍ଲିଜ୍ ଫଲୋ କରିଦେବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରିଦେବେ, ଆଉ ଫେସବୁକ୍ରେ ଦେଖୁଥିଲେ ପ୍ଲିଜ୍ ଲାଇକ୍ କରିଦେବେ।